Hi everyone, welcome to my YouTube channel. ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ସମସ୍ତେ ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ତ ମୁଇଁ ଆଜି ଆପଣମାନଙ୍କର୍ ନିକେ କାଣା ସବୁ ସେୟାର କରମି? ଆଜି ମୁଇଁ ଆକ୍ଚୁଆଲି ଏମ୍ ବଜାର ଯାଇଥିଲି, ସେନୁ କାଣା ସବୁ ଆଣିଛେଁ କିଣିକରି, ତ ଆପଣମାନକେ ଦେଖାମି। ତ ଆଗରୁ ମୁଇଁ ଆପଣମାନକେ ନିକେ ଛାଡ଼ିଛେଁ ଭିଡ଼ିଓଟା, ଆପଣମାନେ ଦେଖିନେବେ। ମୁଇଁ ଯେନ୍ ଯାଇଥିଲି ଏମ୍ ବଜାର ମଲ୍, ତ ସେନୁ କାଣା ସବୁ ମିଲୁଛେ ଆଉ କାଣା ସବୁ ଅଛେ, କେତେ ରେଟ୍ ପଡ଼ୁଛେ ସବୁ, ତ ଆପଣମାନକେ ଦେଖେଇଦେନି ସେନ। ଆଉ ସେ ଭିଡ଼ିଓଟା ଆଗରୁ ମୁଇଁ ଛାଡ଼ିଛେ, ଆପଣମାନେ ଦେଖିନେବେ ଯଦି ଯିଏ ନାଇଁ ଦେଖବାର୍ ତାହେଲେ। ତ ସେନୁ ମୁଇଁ କାଣା ସବୁ ଆଣନି, ସେଦିନ ତ ବହୁତ ଲେଟ୍ ହେଇଗଲା, ସେଦିନ ଦେଖେଇ ହିଁ ନାଇଁ ହୁଏ। ତ କାଣା ସବୁ ଆଣିଛେଁ ମୁଇଁ ଆଉ କେତେ ରେଟ୍ ପଡ଼ିଛେ ସବୁ ଆପଣମାନକେ ଦେଖାମି। ଆଉ ମୋର୍ ଭିଡ଼ିଓଟା ଏନ୍ତା କଣ୍ଟିନ୍ୟୁ କରବେ ଆଉ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବେ। ତ ଚାଲୁନ୍, ଏବେ ମୁଇଁ ଦେଖାମି ଆପଣମାନକେ କାଣା ସବୁ ଆଣିଛେଁ ଆଉ କେତେ ରେଟ୍ ପଡ଼ିଛେ, କ୍ୱାଲିଟି କେନ୍ତା। ଚାଲୁନ୍। ତ ମୁଇଁ ଆଣିଛେଁ, ଦେଖ, ମୁଇଁ ଆଣିଛେଁ ସେନୁ ଏମ୍ ବଜାର ମଲ୍ରୁ। ଆକ୍ଚୁଆଲି ଏମ୍ ବଜାର ମଲ୍ ଖଡ଼ିଆରରେ ଅଛେ, ତ ଆପଣମାନେ ଚାହିଁଲେ ସେନୁ ଯାଇକରି ଆଣି ପାରବେ। ତ ଚାଲୁନ୍, ଏବେ ଦେଖମା ମୁଇଁ କାଣା ସବୁ ଆଣିଛେଁ। ଏଟା ଗୁଟେ ଆଣିଛେଁ ମୋର୍ ଲାଗି ଟପ୍ଟେ। ଦେଖୁନ୍, ଆପଣମାନକେ ଏଟା ପିନ୍ଧିକରି ବି ଦେଖେଇଦେମି। ଆକ୍ଚୁଆଲି ଇନ କ୍ୟାପ୍ ହିଁ ଅଛେ। ମତେ ଆକ୍ଚୁଆଲି କଲର୍ ବହୁତ ପସନ୍ଦ ଲାଗଲା, ତ ସେଥିଲାଗି ବି ଆନଲି। ତ ଏଇଟା ମୋର୍ ଲାଗି ଟପ୍। ତାର କପଡ଼ା କ୍ୱାଲିଟି ନା ବହୁତ ଭଲ୍ ଅଛେ, ସଫ୍ଟ ଅଛେ, ସେଥିଲାଗି ମତେ ଭଲ୍ ଲାଗଲା। ଆଉ କଲର୍ ନା ମତେ ବହୁତ ପସନ୍ଦ ଲାଗଲା, ସେଥିଲାଗି ହିଁ ଆନଲି ମୁଇଁ। ତ ଏଇଟା ମୋର୍ ଲାଗି ଆଣିଛେଁ। ତାପରେ ଆଣିଛେଁ ଦେଖୁନ୍, ଆକ୍ଚୁଆଲି ଆଣବାର୍ ନାଇଁ ଥାଇ ସ୍ପଟିଂଟେ, ତ ଏଇଟା ଭଲ୍ ଲାଗଲା, ସେଥି କଲର୍ ଭଲ୍ ଲାଗଲା ଆଉ ସାଇଜ୍ ବି ଅଛି XL size. Actually ଷ୍ଟିକରଟା ସବୁ ଛୁଆ, ଆମର୍ ଯେ ନେନି ଅଛେ, ସବୁ ସେ ଘିଚି ସାରିଦେଲାନ। ଦେଖୁନ୍, ଭଲ୍ ଲାଗୁଛେ କି? ଆକ୍ଚୁଆଲି କଲର୍ ଏଇଟା ଭଲ୍ ଲାଗଲା, କଲର୍ ଦେଖିକିନା ହିଁ ଆନଲୁ ଆଉ ତାର କପଡ଼ା ପଡ଼ିଛେ। ତାପରେ ଆଣିଛୁଁ ଆଉ ଗୁଟେ ଟି ସାର୍ଟ, ଏଟା ବି ତାଙ୍କର୍ ଲାଗି। ଭଲ୍ ଲାଗୁଛେ ନା? ଭଲ୍ ଅଛେ ନା? କଲର୍ ଭଲ୍ ଲାଗୁଛେ। ତ ତାଙ୍କର୍ ଲାଗି ଦୁଇଟା ଟି ସାର୍ଟ, ତାପରେ ଜିନ୍ସ ପ୍ୟାଣ୍ଟଟେ ଭଲ୍ ଲାଗଲା, ତ ସେମାନେ ପ୍ୟାଣ୍ଟଟେ ଧରି ଆନଲେ। କଲର୍ ମୋର୍ ବହୁତ ପସନ୍ଦ, ଭଲ୍ ଲାଗୁଛେ, କଲର୍ ଭଲ୍ ଅଛେ ଆକ୍ଚୁଆଲି। ପୁରା ଜିନ୍ସ କପଡ଼ା ନୁହେଁ ସେ, ସଫ୍ଟ କପଡ଼ା, ଭଲ୍ ଲାଗୁଛେ ଆକ୍ଚୁଆଲି କପଡ଼ା। ତାପରେ ଦେଖମା, ଏଟା ଆଣିଛେଁ ମୋର୍ ଭାଇ ଲାଗି M ସାଇଜରେ। ସେ କହିଥିଲା ମେରୁନ୍ କଲର୍, ତ ତାର୍ ଲାଗି ଆଣିଦେନି। ସେ ପସନ୍ଦ ହିଁ ନାଇଁ କରବାର୍, ତ କାଣା କର୍ମା, ଆଉ ତ ରିଟର୍ନ କରି ନାଇଁ ହୁଏ, ସେଥିଲାଗି ରଖବାର୍କେ ହିଁ ବାଧ୍ୟ। କପଡ଼ା କ୍ୱାଲିଟି ଭଲ୍ ଅଛେ, ପିଓର କଟନ୍ ନୁହେଁ ସେ, ଟିକେ ଅଲଗା କପଡ଼ା ବି ଅଛେ, ଭଲ୍ ଲାଗୁଛେ ଆକ୍ଚୁଆଲି। ତାପରେ କାଣା ଆଣିଛେଁ ଦେଖମା। ଆକ୍ଚୁଆଲି ଇଟା ଗୁଟେ ଆଣିଦେନି ସ୍ଲେଟ୍ଟେ କିନି ଲାଗି ଏଟା ବୋଧେ। ତାପରେ କାଣା ଆଣିଛେଁ ଦେଖମା। ଏଟା ଦେଖୁନ୍, ଏଟା ଯେନ୍ ଘରେ ପୁଛା କରବା ଲାଗି, ବେଲେ ଯେନ୍ ଗ୍ୟାସ୍ରେ, ଗ୍ୟାସ୍ ପୁଛାପୁଛି କରବା ଲାଗି ଭଲ୍ ହେସି, ତ ସେଥିର୍ଲାଗି ମତେ ଭଲ୍ ଲାଗଲା। ଇନ ଅଛି ତିନ୍ ପିସ୍। ଏଟା ପଡ଼ିଛେ 50 ଟଙ୍କା। ଛୋଟ୍, ବେଶୀ ଲମ୍ବା ନିନ, ଛୋଟ୍ ଛୋଟ୍ ସାଇଜ୍ର। ଗୋଟେ ପିସ୍ ବାହାର କରି କରି ମୁଇଁ ୟୁଜ୍ କଲିନ, ଆଉ ଏଟା ଦୁଇ ପିସ୍ ଅଛି। କପଡ଼ାରେ ଟିକେ ଆକ୍ଚୁଆଲି କପଡ଼ା ଇନର୍ ସଫ୍ଟ ନାଇଁ ନ, ସେଥିର୍ଲାଗି ପୁଛବାର୍ ବହୁତ ଭଲ୍ ହେସି, ତ ଦେଖଲାକି ଏଟା ଧରି ଆନଲି। ଭଲ୍ ଲାଗୁଛେ ନା? ତାପରେ ଏଟା କାଣା ଜାଣବେ? ଏଟା କାଣା କହୁଁ? ଏଟା ଆଇସ୍କ୍ରିମ୍ ବନାବାର୍ ଲାଗି ଏଟା ଅଛେ। ଏଟା ଅଛେ। ଭଲ୍ ଲାଗୁଛେ। ଆକ୍ଚୁଆଲି ଏଟା ମତେ ଆଣବାର୍ ନାଇଁ ଥାଇ, ତ ଦେଖନି, ମତେ ଭଲ୍ ଲାଗଲା, ସେଥିର୍ଲାଗି। ଆକ୍ଚୁଆଲି ଇନ ଜାଣା ରଖଲେ ବି ସୁବିଧା ହେବା, ଇନ ତାର ଟାଇଟ୍ ଅଛେ, ରହୁଛେ ନା, ସେଥିର୍ଲାଗି। ଭଲ୍ ଲାଗୁଛେ ନା? ଦେଖନି ତ ନେଇ ଆସଲି, ହେଲେ ଷ୍ଟ୍ରଙ୍ଗ ନାଇଁ ନ, ପୁରା ହଲକା ଅଛେ, ଭଲ୍ ଲାଗଲା, ପୁରା କ୍ୟୁଟ୍ ଲାଗୁଛେ। ଦେଖୁନ୍, ସାଇଜ୍ ନ ବଡ଼ ଲାଗୁଛେ, ହେଲେ ବେଶୀ ବଡ଼ ନାଇଁ ନ, ଛୋଟ୍ ସାଇଜ୍ର ଏ। ଭଲ୍ ଲାଗୁଛେ ନା? ତ ମୁଇଁ ଏତ୍କି ଆଣିଥିଲି, ଆଉ ଜାଣା ଆଣିଥିଲି ଆପଣମାନକେ ସବୁ ଦେଖାମି। କେନ୍ଟା ରେଟ୍ ବେଶୀ ଲାଗୁଛେ, କେନ୍ଟା କମ୍ ରେଟ୍ ଲାଗୁଛେ, ହେଲେ କ୍ୱାଲିଟି କେନ୍ଟା ଭଲ୍ ଅଛି, କେନ୍ଟା ବେଶୀ ଭଲ୍ ନାଇଁନ, ତ ମୁଇଁ ଆପଣମାନେ ଦେଖିକରି ଆଣବେ। ତ ଯିବେ ତ ଦେଖିକରି ହିଁ ଆଣବେ, ସେଥିର୍ଲାଗି ଦେଖିକରି ଆଣବେ। ମତେ ଯେନ୍ଟା ଭଲ୍ ଲାଗଲା ମୁଇଁ ଆଣନି, ଆଉ ଯେନ୍ଟା ମତେ ଆକ୍ଚୁଆଲି ବୁଲବି, ସେନ୍କେ ଯିବେ ତ ଯା ଆଣବାକେ ହିଁ ପଡ଼ବା, ନାଇଁ ଆଣଲେ ଭଲ୍ ନାଇଁ ଲାଗେ। ସେଥିର୍ ଲାଗି ଆଣବାକେ ବାଧ୍ୟ, ନାଇଁ ଆଣବାର୍ ଥିଲେ ବି ଆଣବାକେ ବାଧ୍ୟ। ଆଉ ଦେଖିଲେ ଇଟା ସିଲେଟ୍ଟେ ଦେଖୁନ୍, ନିନିର୍ ଲାଗି ଆଣା ହେଇଛେ। ଇଟା ଫିର୍ ପୁଛା କରବାର୍ ଲାଗି। ଆଉ ଇଟା ଟିଫିନ୍, ଆକ୍ଚୁଆଲି ଟିଫିନ୍ ନୁହେଁ ସେ, ଏନ୍ତା ଜାଣା ରଖବାର୍ ଲାଗି ଚାହିଁଲେ ରଖିପାରବେ। ଇଟା ଆଇସ୍କ୍ରିମ୍ ବନାବାର୍ ଲାଗି। ଇଟା ଫିର୍ ମୋର୍ ଭାଇ ଲାଗି ଆଣିଛେଁ ସାର୍ଟଟେ। ଇଟା ଗୁଟେ ଫିର୍ ଆଣିଛେଁ ପ୍ୟାଣ୍ଟ। ଆକ୍ଚୁଆଲି ଇନ କଲର୍ ଫିକା ଫିକା ଆସୁଛେ, ହେଲେ ଟିକେ ଅଲଗା କଲର୍ ଅଛେ। ସାର୍ଟ ଆଣିଛେଁ। ତ ଏବେ ମୁଇଁ ପିନ୍ଧିକରି ଆପଣମାନେ ଆପଣମାନକେ ତ ସବୁ ଦେଖାନି, ଆପଣମାନକେ ଭଲ୍ ଲାଗଲା କି ନାଇଁ ମତେ କମେଣ୍ଟ କରି କରି କହବେ। ଆଉ ଭଲ୍ ଲାଗଲା ତାହେଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବେ।